ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ। ଆଗୋ ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ଆଗୋ କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ପୁରାଣେ ଅଛେ ପ୍ରମାଣ, ତୁମରି ଅଙ୍ଗରୁ କେତେ ଗୋଟି ସୁତ, ଆଗୋ ତୁମରି ଅଙ୍ଗରୁ କେତେ ଗୋଟି ଛୁଆ କରିଥିଲଟି ଜନମ ବାପ ଧନ। ଅତୁଳ କରେ ରଚନ। ଆଗୋ, ତମକୁ କିଏ କୃଷ୍ଣ ବୋଲିକି ନାଁ ଦେଇଛେ? ଆର୍ ତୁମେ କେତେଟା ଛୁଆ ଜନ୍ମ କରିଛ? ସେ ଛୁଆଙ୍କର ନାଁ କାଣା? ଆର୍ ସେ ଛୁଆମାନେ କେନ ରହୁଛନ୍? କାଁ କାମ କରୁଛନ୍? କେନ ହଲିଆ ଅଛନ୍ କି କେନ ଚାକରି କରୁଛନ୍ କି କେନ ମାଏଟ୍ ଦଉଛନ୍, ସେଟା କହ। ଏ ମନୁଷ୍ ମାନେ ବି ଇଟା ଛୁଆ ଜନମ କରସନ୍? ନାଇଁ କରନ୍। ମନୁଷ୍ ମାନେ ଛୁଆ ଜନମ କରସନ୍। ହଏ। ମନୁଷ୍ ମାନେ କେନ୍ତା ଛୁଆ ଜନମ? ତୁମେ ନାଇଁ ଜାନେ, ମୁଇଁ ଜାନିଛେଁ କେନ୍ତା କରି ଛୁଆ ଜନ୍ମ କରସନ୍ ଯେ। ବାବୁ, ତମକୁ କେ କୃଷ୍ଣ ବୋଲି ନାଁ ଦେଇଥିଲା? ତମେ କେତେଟା ଛୁଆ ଜନମ କରିଛ? ସେ ଛୁଆର ନାଁ କାଣା? ଛୁଆ କେନେ ଅଛେ? କାଁ କାମ କରି କରି ଖାଉଛେ ବୋଲୁଛ? କହିଦେମା, ମତେ କେ କୃଷ୍ଣ ବୋଲି ନାଁ ଦେଇଥିଲା ଯେ। ଶୁଣ ପ୍ରେମମୟୀ ସଙ୍ଗାତ, ଏ ଯା ହରି ବଂଶେ ଲେଖା ଅଛି ତ। ଶୁଣ ପ୍ରେମମୟୀ ସଙ୍ଗାତ, ଏ ଯା ହରି ବଂଶେ ଲେଖା ଅଛି ତ। ଶୁଣ ପ୍ରେମମୟୀ ସଙ୍ଗାତ, ଆଗ ମଧୁଲି ସ୍ୱାଣୀ ଗାର୍ଗବ ମହାମୁନି, ମଧୁଲି ସ୍ୱାଣୀ ଗାର୍ଗବ ମହାମୁନି, କୃଷ୍ଣ ବୋଲି ମୋର ନାମ ଦେଲେ ତ। ଶୁଣ ପ୍ରେମମୟୀ ସଙ୍ଗାତ। ମତେ କୃଷ୍ଣ ବୋଲି କରି ଗାର୍ଗବ ମହାମୁନି ନାଁ ଦେଇଥିଲେ, ହେଲା କି? ହେଲା? କାଣା ହେଲା? ନାଇଁ ହେଲା। କେନ୍ତା କରି ଛୁଆ ଜନମ କରିଛ, କିଏ କହେବା ଏଟା? ମୁଇଁ କହେମି। ହେଲା। ବେଲେ ଆମେ ମନୁଷ୍ ମାନେ ବି ଛୁଆ ଜନମ କରୁଛୁ। ବାବୁ, ବନେଶ୍ୱର ରଖିଛନ୍ ଦୂତୀ ବୋ। କହିଦେମା ଆମେ କେନ୍ତା କରି ଛୁଆ ଜନମ କରିଥିମି ଯେ। କହିଦେ। ଆଗୋ ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି। ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି, ସଦେ ଗଲି ସ୍ୱର୍ଗକୁ। ଦେବତାଏ ମନେ ରୋଷ ବହି ମତେ, ଆଗୋ ଦେବତାଏ ମନେ ରୋଷ ବହି ମତେ, ପଶି ନ ଦେଲେ ସଭାକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ, ମୋ ବ୍ରହ୍ମ ହତ୍ୟା ଦୋଷକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ। ବାବୁ, ମୁଇଁ ତ୍ରେତୟା ଯୁଗେ ରାମ ଅବତାର ନେଇକରି ମୁଇଁ ଦଶରଥ ଘରେ ମୁଇଁ ଜନମ ହେଇଥିଲି। ପିତାଙ୍କର ସତ୍ୟ ରକ୍ଷା ପାଲବାର ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି। ଯେତେବେଲେ ପିତାଙ୍କର ସତ୍ୟ ରକ୍ଷା ପାଲବାର ଲାଗି ମୁଇଁ 14 ବର୍ଷ ବନବାସ ଗଲି, ମୋର୍ ସାଙ୍ଗେ ସୀତା ଲକ୍ଷ୍ମଣ ଯାଇଥିଲେ। ସୀତା ଲକ୍ଷ୍ମଣକେ ଧରିକରି ମୁଇଁ 14 ବର୍ଷ ବନବାସ କରିଥିଲି ଘୋର ଜଙ୍ଗଲ ଭିତରେ। ଯେତେବେଲେ ଅରଣ୍ୟ ଭିତରେ ମୁଇଁ ରହୁଥିନି, ଲଙ୍କାଗଡ଼ ରାବଣ ଆସଲା। ମାୟା କରି କରି ଯୁଗୀ ବେଶରେ ମୋର୍ ସୀତାକେ ଲଙ୍କାଗଡ଼କେ ଚୁରେଇ ନେଇଗଲା। ଯେତେବେଲେ ଲଙ୍କାଗଡ଼କେ ଚୁରେଇ ନେଇଗଲା, ମୁଇଁ ଲଙ୍କାଗଡ଼କେ ଗଲି, ରାବଣକେ ମାରିକରି ମୁଇଁ ସଦେ ହେଇକରି ସ୍ୱର୍ଗପୁରକେ ପଲେଇ ଗଲି। ହଁ। ଯେତେବେଲେ ସ୍ୱର୍ଗପୁର ପଲେଇ ଗଲି, ସ୍ୱର୍ଗପୁରେ ଦେବତା ମାନଙ୍କର ସଭା ଚାଲିଥାଏ, ମିଟିଂ ଚାଲିଥାଏ। ଯେତେବେଲେ ଦେବତା ମାନଙ୍କର ସଭାକେ ମୁଇଁ ସମି ଯିମି ବଏଲି, ଦେବତା ମାନେ ମତେ ବଏଲେ। କାଁ ବଏଲେ? ରାମ ଅଟକ ଅଟକ ବଏଲେ। ହାୟ। ଭାବି ନି ପାରଲି, ଦେବତା ମାନକୁ ପଚରାଲି, ବାବୁ, ବାବୁରେ, ସଭାକେ ତ ତୁମେ କେଭେ ମତେ ମନା ନାଇଁ କର। ଆଜି ମୋର କେଁ ଭୁଲ କାମଟେ ଦେଖଲ ଯେ ସଭାକେ ତୁମେ ମନା କରୁଛ ବଏଲି। ହଁ। ଦେବତା ମାନେ ମତେ ବଏଲେ। କାଁ ବଏଲେ? ନାଇଁ ପ୍ରଭୁ, ତମକୁ ତ ବ୍ରହ୍ମ ହତ୍ୟା ଦୋଷ ଲାଗିଛେ, କେନ୍ତା କରି ତୁମେ ସଭାକେ ସମ୍ବ? ବ୍ରହ୍ମ ହତ୍ୟା ଦୋଷ ଯେ ମୁଇଁ କାଣା ଜାନବାର ନାଇଁ ତେ। କେବେ ହେଇଥିଲେ କାଣା ଜାନବୁ? ଦେବତା ମାନକୁ ପଚରାଲି। କାଁ ବଏଲ? ବାବୁରେ, ଇ ବ୍ରହ୍ମ ହତ୍ୟା ଦୋଷ କାଣା ବୋଲି ପଚରାଲି। ଦେବତା ମାନେ ମତେ ବଏଲେ। କାଁ ବଏଲେ? ନାଇଁ ପ୍ରଭୁ, ତୁମେ ତ ଲଙ୍କାଗର ରାବଣକେ ମାରିଛ। ହଁ। ସେ ହଉଛେ ବ୍ରାହ୍ମଣ ଜାତି। ସେଥିଲାଗି ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛେ ପ୍ରଭୁ, କେନ୍ତା କରି ଆମର ସଭାକେ ତୁମେ ସମ୍ବ? ସେନେ ଦେବତା ମାନକୁ ମୁଇଁ ବଏଲି। କାଁ ବଏଲ? ଦେଖ ପିଲେ, ମୁଇଁ ତ ଏକଲା ଦେଖିଲି ଲଙ୍କାଗଡ଼କେ ରାବଣକେ ମାରି ନାଇଁ পাৰিଥିଲି। ହଁ। ଆଜ୍ ସମସ୍ତେ ସାହାଯ୍ୟ କଲ ବୋଲି କରି ମୁଇଁ ସେତୁ ବନ୍ଧ ବାନ୍ଧି କରି ମୁଇଁ ଲଙ୍କାଗଡ଼କେ ଯାଇକି ରାବଣକେ ମାରି କରି ସୀତାକେ ଉଦ୍ଧାର କରି ପାରିଛି। ହଁ, ହଁ। କିନ୍ତୁ ମତେ ଏକଲାକେ ପାପ ଲାଗବା, ହଁ। ତମକୁ କାହାକେ ପାପ ଲାଗେନି କେଁ ବୋଲେ। ଆଚ୍ଛା, ଆଚ୍ଛା। ସେନେ ଦେବତା ମାନେ ମତେ କାଁ ବୋଇଲେ ଜାନିଛୁ? କାଁ ବୋଇଲେ? ତୁମର ସାଙ୍ଗେ କାନୁ ପ୍ରଭୁ ଲଙ୍କାଗଡ଼ ଯାଇଥିନୁ, ଆମେ ରାବଣକେ ମାରିଛୁ। ତୁମେ ଏକଲା ରାବଣକେ ମାରିଛ, ତମକୁ ଏକଲାକେ ପାପ ଲାଗବା, ଆମକୁ କାହାକେ ପାପ ଲାଗେନି। ସେନେ ସମସ୍ତେ କେରେ ହେଇଦେଲେ। ଯେତେବେଲେ ସମସ୍ତେ କେରେ ହେଇଦେଲେ, ସେନେ ମୁଇଁ ପ୍ରଚଣ୍ଡ ରାଗ ହେଇଗଲି। ଆଗୋ ଦେବବାଣୀ ଶୁଣି କ୍ରୋଧେ ହୋଇଲି ପ୍ରଚଣ୍ଡ ରାଗେ ଶବ୍ଦ ବୁଆଇଲି। ଦେବବାଣୀ ଶୁଣି କ୍ରୋଧେ ହୋଇଲି ପ୍ରଚଣ୍ଡ ରାଗେ ଶବ୍ଦ ବୁଆଇଲି। ସେଦୁ ଜନ୍ମିଲା ଅସୁର, ଆଜ୍ଞା ଡେରି ଯାଅ ମଥୁରାପୁରରେ। କଂସ ନାମେ ରହୁତର ଦେବତାକୁ ଏ ଶାସ୍ତି ଦିଅରେ କୁମର। ଯେତେବେଲେ ଦେବତା ମାନଙ୍କର କଥା ଶୁଣିକି ମୁଇଁ ପ୍ରଚଣ୍ଡ ରାଗ ହେଇଗଲି, ମୋର୍ ଦିହେଁ ଝାଲ ଦେଇଦେଲା। ଯେତେବେଲେ ମୋର୍ ଦିହେଁ ଝାଲ ଦେଇଦେଲା, କପାଲର ଝାଲକେ ପୁଛିକିରି ତଲେ ପକେଇଦେଲି। ଯେତେବେଲେ କପାଲର ଝାଲକେ ପୁଛିକିରି ତଲେ ପକେଇଦେଲି, ସେ ଝାଲରେ ଅସୁରଟେ ଜାତ ହେଇଗଲା, ଜନମ ହେଇଗଲା। ଆଚ୍ଛା ରେ ବାବୁ। ସେ ଅସୁର ମତେ ବଏଲା, କାଁ ବଏଲା? ପ୍ରଭୁ, ମତେ ତୁମେ ଜନମ କଲ, ମୁଇଁ କେନେ ରହେମି, କାଁ କାମ କରି କରି ଖାଏମି ବଏଲା ସେ ଅସୁରଟେ। ସତ୍ କଥା ବାବୁ। ସେ ଅସୁରକେ ମୁଇଁ ବଏଲି, କାଁ ବଏଲ? ଯା, ମୁଇଁ ତୋର୍ ନାଁ କଂସ ଦଉଛେଁ, ତୁଇ ମଥୁରାପୁର ନେ ରହେବୁ ଯା। ଆର୍ ମତେ ଯେନ୍ତା ଦେବତା ମାନେ ସ୍ୱର୍ଗେ ଶାସ୍ତି ଦେଇଛନ୍, ତୁଇ ମଥୁରାପୁର ନେ ରହେବୁ, ଆର୍ ତୁଇ ଗଲେ ଦେବତା ମାନକୁ ଶାସ୍ତି ଦେବୁ। ଆର୍ ତୋର୍ ମରବାର୍ ଟାଇମକେ ବଡ଼ ଭାରି ଧନୁଯାତ୍ରାଟେ କରବୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନମ ହେମି, ତୁଇ ଗୋପପୁରକେ ଅକ୍ରୁର ହାତେ କହି ପଠାବୁ। ଆଚ୍ଛା, ଆଚ୍ଛା। ମୁଇଁ ଜନମ ସାଥି ମତେ ଦେଖିକରି ସିଂହାସନ ହୁରୁଦ୍ ଫାଟିକରି ମରବୁ ବୋଲିକରି ମୁଇଁ କଂସକେ ଅଭିଶାପ ଦେଇଥିଲି। ଆଗ ମଙ୍ଗୁ ଜାତ ଅଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ମଙ୍ଗୁ ଜାତ ଅଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ଅବଶ୍ୟ ଧନୁ ଯାତ୍ରାର ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ। ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ। କହିଥିଲି ସେଟା ବରରେ ସଜନୀ, ଲେଖେ ଅତୁଲ୍ୟ କୁମାର। ଲେଖେ ଅତୁଲ୍ୟ କୁମାର ରେ ସଜନୀ, ଲେଖେ ଅତୁଲ୍ୟ କୁମାର। ସଖା, ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ ରେ ବାବୁ। ଆଚ୍ଛା, ଆଚ୍ଛା। କହେସନ୍, ଦୁର୍ମିଲା ରାକ୍ଷସର ପୁଅ କଂସ ବଲସନ୍, ଉଗ୍ରସେନର ପୁଅ କଂସ ବଲସନ୍। କିନ୍ତୁ ହରିବଂଶରେ ପ୍ରମାଣ ଦେଇଛେ ଯେ ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। ହେଲା କେଁ ଟିକେ ପଚରା। ହେଲା ଗୋ, ହେଲା। ହେଲା ବୋଲେ ଯ ସିନେ ମୋର ମାଇ ଘରକେ ଆନି ଦେବ ଯ। ରାଧା ଲାଗି ଗୋ ସୁନା, ମୁଇଁ ପ୍ରେମ ଦିବାନା, ଆମର ପ୍ରେମ କାହାନୀ। ଜାନି ଗଲେ ଦୁନିଆ। मुझको भूल ना जाना, मुझको भूल ना जाना। सखा, साथ निभाना साथिया, साथ निभाना साथिया। ଏ ରାଧା ଲାଗି ଗୋ ଦୂତୀ, ଏ ମୁଇଁ ପ୍ରେମ ଦିବାନା, ଆମର ପ୍ରେମ କାହାନୀ, ଏ ଜାନି ଗଲେ ଦୁନିଆ। ରାଧା ଲାଗି ଗୋ ସୁନା, ମୁଇଁ ପାଗଳ ଦିବାନା, ଆମର ପ୍ରେମ କାହାନୀ, ଏ ଜାନି ଗଲେ ଦୁନିଆ। ए मुझको भूल ना जाना, मुझको भूल ना जाना। साथ निभाना साथिया, साथ निभाना साथिया, साथ निभाना साथिया, साथ निभाना।